ଜୟ ମା ସମଲେଇ, କେନ୍ତା ଅଛ ସଭେ? ଆଜ୍ ଯିମା ଆମେ ମେଢ଼େଶ୍ୱର ମନ୍ଦିର। ତ ଏଟା ଗୁଡ଼ିହାଲି ଏ, ଆର୍ ମନ୍ଦିରଟା ଯେନ୍ ଦିଶୁଛେ, ଏଟା ବିଲେଇଗଡ଼ ମନ୍ଦିର କହେସନ୍। ତ ପହଞ୍ଚି ଆଇଲୁ ଏଟା ବୁନ୍ଦିଆ କଲୋନୀ। ବୁନ୍ଦିଆ କଲୋନୀ ରାସ୍ତା ନୁ ଆଗକେ ଯିମା 92 ନମ୍ବର। ଏଟା ପଲେଇ ଆଇଲୁ 92 ନମ୍ବର ଖଲିଆକାନି ଆଉ ଗଣ୍ଡଘରା ମଝି ଦିଟା। ଟିକେ ବାକି ରେଷ୍ଟ କଲୁ। ଆଉ କେତେ କିଲୋମିଟର ଅଛେ ବୋ ଯିବାର ଏନକେ? ଆଉ ଅଛେ, ଘଣ୍ଟେ ଲାଗ୍ବା। ହଁ। ଘଣ୍ଟେ ଲାଗ୍ବା। ଘଣ୍ଟେ ଲାଗିଯିବା ନା? ସେ ରାତି କେତେ ବଜେ ପହଞ୍ଚିଯିମା? ପହଞ୍ଚିମା 10 ବଜେ ନିକେ। 10 ବଜେ ପହଞ୍ଚିମା ନା? ନାଇଟ୍ ରାଇଡ୍ ରେ ଭାଇ। ଦେଖି ଭାଇ। ରାତି 10 ବଜେ କେତେବେଲେ ଶୁଇମୁ, କେତେବେଲେ କାଣା, ଶୁଇବାଟା କେନ୍ତା ଥିବା ଯେ, ମୁଇଁ ବି ଏଇଟା ଫାର୍ଷ୍ଟ ଟାଇମ୍ ଯାଉଛେଁ। କେନ୍ତା? ତ ଏଇଟା ପଲେଇ ଆଇଲା ବରଘାଟ। ବରଘାଟ ମନ୍ଦିର ମାନେ ଦେଖ। କାଣା କାଣା ଘିନଲ? ହଁ, କାଣା କାଣା ଘିନଲ ବୋ? ବ୍ରେଡ୍, ଜାମ୍ ଆଉ? ମୁଢ଼ି, ମିକ୍ସଚର। ହେଟା ଖାଇମା? ଆଉ କେଲା। ଆଉ ଭାତ ଭୁତା ନି ଖାଉଁ? ଭାତ ଏଛେନ୍। ସେ ଦୁକାନୁ ବି ମାନେ ବ୍ରେଡ୍ ଫ୍ରେଡ୍ ଘିନି ଆନିଛନ୍। କାଁ ହେଲା ବୋ ପଇସା? କାଁ ପଇସା ବୋ? ଆଉ ଏ ଭିକ୍ ମାଙ୍ଗଲା ନ ଏଖିନୁ ପଇସା ପତ୍ର କହୁଛି। ଇନୁ ଲେଫ୍ଟ ସାଇଡ୍ ଯିମା, ଇଆଡ଼େ ହେଲା ଏୟାରପୋର୍ଟ ଆଡ଼େ। ତ ଇନୁ ବାଇପାସ୍ ନୁ ସିଧା ଗଲେ ଝାରସୁଗୁଡ଼ା ଏଟା, ସିଧା ଗଲେ ଟାଉନ୍‌କେ ଯିମା, ଆଗକୁ ଗଲେ ଲାଇନ୍। ଆମର୍ ଲାଇଟ୍ ନି ଜଲବାର୍। ଏଟା ବାବା ରିସ୍ମି ଲେଖେ ଲାଗୁଛେ। ରାଉରକେଲା 115 କିଲୋମିଟର। और अमित मराना अभी हेलमेट लगाना है। हेलमेट लगा, हेलमेट लगा। ହଁ, ହେଲମେଟ୍ ଲଗା। ହେଲା ତ? ମେଢ଼ା ଆଡ଼େ। ତାମାନେ ସବୁ ଆଗକେ ଗଲେ। ଚାଲ, ଆଗକେ ଯିମା। ଆଉ ଆମକୁ ମେଢ଼ାକେ ପହଞ୍ଚବାର୍ ଲାଗି ପ୍ରାୟ ଅଧା ଘଣ୍ଟା ଲାଗ୍ବା। ଇନ ଅଛୁ ଆମେ। 25 ମିନିଟ୍ ବତଉଛେ। ତ ଏଟା ପଲେଇ ଆଇଲୁ ଆମେ ମଝାପଡ଼ା, ମଝାପଡ଼ାର ମଝା ଗାଁ ଖୋଲିକେ ପଲେଇ ଆଇଲୁ ଏଟା। ଗାଡ଼ି ଗୁଡ଼ାକେ ଠେକି ଯାଏ। ତ ଫାଇନାଲି ଆମେ ପହଞ୍ଚି ଗଲୁ ଏଟା। ତ ରାତିର୍ ସିନ୍ ଏନ୍ତା ଏ। ଇଆଡ଼େ ବି ଯାଇଥିଲୁ ବୋଲେ କୀର୍ତ୍ତନ କଲୁ। ଇଆଡ଼େ ବି କୀର୍ତ୍ତନ ହଉଛେ। ଇଆଡ଼େ ବି କୀର୍ତ୍ତନ ହଉଛେ। ପୁରା ସବୁଆଡ଼େ ଭକ୍ତିର ସମାବେଶ ଲାଗିଛେ। ଆଉ ଇଟା ଆମର୍ ଭଗଲୋକ୍ ମାନେ ସବ୍ ଭେଗଲେଇଛନ୍। କାଁ ଭଗଲୋକ୍ ପୁରା ଭେଗଲେଇ ଯାଇଛ କେଁ? କେନେ ବସ୍ମା ବୋ? ତ ଫାଇନାଲି ଆମେ ପହଞ୍ଚି ଗଲୁ ଏଟା ମନ୍ଦିର ପାଖକେ। ଆସ୍ଲା ବେଲେ ବହୁତ ଥକା ଲାଗୁଥିଲା, ଏଖନିକା ଥକା ମେଟି ଗଲାନ, ସବୁଆଡ଼େ ଭକ୍ତି ସମାବେଶ ଲାଗି ରହିଛେ। ଇଆଡ଼େ ବି, ଇ ସାଇଡ୍ ବି କୀର୍ତ୍ତନ ଅଛେ, ଇ ସାଇଡ୍ ବି କୀର୍ତ୍ତନ, ଦୁଇ ସାଇଡ୍ କୀର୍ତ୍ତନ ହଉଛେ। ବହୁତ ବଢ଼ିଆ ଜାଗା ଅଛେ, ଭଲ୍ ଲାଗୁଛେ। ବୋଲ୍ ବମ୍। ବୋଲ୍ ବମ୍। ବୋଲ୍ ବମ୍। ବୋଲ୍ ବମ୍। ବୋଲ୍ ବମ୍। ଓମ୍ ଶିବାୟ, ନମଃ ଶିବାୟ। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ଓମ୍ ନମଃ ଶିବାୟ। ତ ଏଖେନ୍ 4, 4:30 ହେଇଗଲାନ, ଏଖେନ୍ ପାଏନ୍ ଢାଲି ସାରଲୁନ। ଆଉ ଲୋକ୍ ଧୀରେ ଧୀରେ ଆସୁଛନ୍ ଏଖେନ୍, ଧୀରେ ଧୀରେ ଭିଡ଼୍ ହେବାର୍ କେ ଲାଗିଛେ ଏଇଟା। ବହୁତ ଲୋକ୍ ନୁହେଁ ଆସନ୍, ବହୁତ ଲୋକ୍ ନୁହେଁ ଆସନ୍। ତାର୍ ସକାଲ ପୁଆ ପୁଆ ଆସବେ, ଆଉ କୋଭିଡ୍ ଲାଗି ବି ବହୁତ ଲୋକ୍ ନି ଆବାର୍। ତ ଆମେ ପୂଜା କରି ସାରଲୁନ, ଆଗରି ଦେଖମା, ଟିକେ ୱେଟ୍ କର୍ମା, ସକାଲ ପାଇବାର୍ ଯାଏ। କେତେ ସକାଲ ହଉଛେ ଦେଖୁନ୍। ଇନେ ସବୁବେଲେ କୀର୍ତ୍ତନ ହଉଛେ, ସବୁଦିନ, 24x7 ବୋଲେ ଚଲେ। ବର୍ଷା ମାସ ସବୁବେଲେ, ସବୁବେଲେ ଇନେ କୀର୍ତ୍ତନ ହଉଛେ। ଖାଇବାର ପିଇବାର ବ୍ୟବସ୍ଥା ବି ସବୁ କରାହେଇଛେ ଇନେ। କାହାରି ଲାଗି କିଛି ଅସୁବିଧା ନାଇଁ, ରହେବାର୍ ଲାଗି ବି ବହୁତ ସୁବିଧା ଅଛେ ଇନେ, ସଫା ଜାଗାଟେ। ତ ବାଏ ବାଏ ପେଣେଶ୍ୱର ମନ୍ଦିର। ଆଉ ବ୍ଲଗ୍ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ସେୟାର ବି କରିଦେବ।